ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଉ ଇଟା ସକାଲୁ ନାସ୍ତା ବନଉଛେଁ। ନାସ୍ତାରେ ଆଜି ପରଟା ବନେଇ ଦଉଛେଁ, ଆଉ ପରଟା ଆଉ ଚାହା କରୁଛେଁ। ଆରୁ ତ ଇଟା ହରବରି କରି ବନେଇ ଦଉଛେଁ, ଜଲ୍ଦି ଜଲ୍ଦି ବନେଇ ଦଉଛେଁ। ରନ୍ଧାବଢ଼ା ବି କର୍ମି। ଆଉ ପାଖେ ଜଣକର୍ ଘର୍ ପ୍ରତିଷ୍ଠା ଅଛେ, ତ ସେନ୍କେ ବି ଯିବାର୍କେ ପଡ଼ବା। ଆଉ ଉପରେ ଘର୍ ବନା ବି ଚାଲିଛେ, ତ ସେଟା ବି ଟିକେ ଦେଖବାର୍କେ ପଡ଼ବା। ବେଲେ ସେଥିର୍ ବୋଲିକିରି ଦୁହି ଆଡ଼କେ ହେଇଯିବା ବେଲେ ହେଥିର୍ ଲାଗି ମୁଇଁ ଆଜି ରନ୍ଧାବଢ଼ା ବି ଟିକେ ସାରିଦେମି। ଆଉ ଦେଖୁନ୍ ମୋର୍ ଲାଇନ୍ ଯାଉଛି ଆଉଛି ରେ ବାବୁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ବଡ଼ମାନଙ୍କୁ ନମସ୍କାର, ସାନମାନଙ୍କୁ ସ୍ନେହ। ମୁଇଁ ଜାହ୍ନବୀ, ସମ୍ପି ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍କେ। ଆଉ ଆପଣମାନେ କେନ୍ତା ଅଛନ୍ ବତାବେ? ଆମେ ସମସ୍ତେ ବହୁତ ଭଲ୍ ଅଛୁଁ। ଆଉ ଇହାଦି ଆପଣମାନେ ବି ଭଲ୍ ଥାଉନ୍, ସୁରକ୍ଷିତ ଥାଉନ୍। ଆଉ ଅତି ଦରକାର ପଡ଼ଲେ କିରି ଘରୁ ବାହାରୁନ୍, ନହେଲେ ଘରେ ରହିକିରି ସେଫ୍ରେ ରହୁନ୍। ତ ଆଜି ମୋର୍ ସକାଲର ଟିଫିନ୍ ପତର ବି ସାରିଲିନ, ଅଧା ରାନ୍ଧି ଦେଲିନ। ତ ଭେଣ୍ଡି ଖଟାଟା ମୁଇଁ କର୍ମି ପରେ। ତ ଇହାଦି ଆମର୍ ପାଖେ ଜଣେ ଭାଇ ଘରଟେ, ମାନେ ପଡ଼ୋଶୀ ଘରଟେ ଘର୍ ପ୍ରତିଷ୍ଠା କରୁଛନ୍, ତ ସେନ୍କେ ଯିମି। ତ ଆପଣମାନଙ୍କୁ ବି ସେନେ ଟିକେ ପୂଜା ଦେଖାମି। ତ ଯିମା, ତ ଟିକେ ଛାଡ଼ିକିରି ଯିମା ସେନ୍କେ। ହଁ, ରଖିଦେଇଛେ ଯୋଉଟା ଉପରେ। ଦେଖମା, ଯିମା। ଆରେ ଆମର୍ ଖାସି, ଓ ବେଟା। ହଁ, ତୋର୍ ଲାଗି ରଖିଦେଇଛେ। ଖାଇବୁ? ମ୍ୟାଙ୍ଗୋ ଜାମ୍ ତୋର୍ ଲାଗି। ଆରେ ଆମର୍ ସୋନା ଆସିଛେ ମ୍ୟାଙ୍ଗୋ ଜାମ୍ ଖାଇ। କିଏ ଖାଇବ ମ୍ୟାଙ୍ଗୋ ଜାମ୍? ଆଏ କଲି। ଇନେ, ଇନେ, ଇନେ କହ ତ, ମୁଇଁ କାଣା ଖାଇ ଯାଇଛୁ କହ ତ। ମୁଇଁ ମ୍ୟାଙ୍ଗୋ ଜାମ୍ ଖାଇବି। ଭଲ୍ କରି କହ। ମ୍ୟାଙ୍ଗୋ ଜାମ୍ ଖାଇବି। ମ୍ୟାଙ୍ଗୋ ଜାମ୍ ଖାଇବି। ଆମର୍ ସୋନାକେ ଦେମି ମ୍ୟାଙ୍ଗୋର ଜାମ୍। କେନ୍ତି ଲାଗବା? ର, ର, ହାତ ନାଇଁ ବେଟା। Mango jam. ଇ ଚାମଚରେ ଦେମି, ଖାଇବୁ? ହାତରେ ଧର, ଚାମଚ ହାତରେ ଧର। ହାତେ ଚାମଚ ଧର ବେଟା। ଟିକେ ଟିକେ ଚାଟି ଚାଟି ଖା। କେନ୍ତେ ଲାଗୁଛେ ମତେ ବତାବୁ। ଟେଷ୍ଟି ଲାଗୁଛେ, କହିଦେ ତେନୁ। କେନ୍ତି ଲାଗୁଛେ? ଟେଷ୍ଟି ଲାଗୁଛେ, ମୋ ମାକୁ ନାଇଁ। କହିଦେ, କେନ୍ତି ଲାଗୁଛେ କହିଦେ। ଟେଷ୍ଟି ଲାଗୁଛେ। ହେଁ? ମୁଇଁ ତୋର୍ ଲାଗି ରଖିଦେମି, ଡବେ ନେଇକି ଯିବୁ, ହେଲା? ଗୋଟେ ଛୋଟ ଡବାଟାକେ ତତେ ଦେମି, ଘରେ ଖାଇବୁ, ହେଲା? ମୋ ମାକୁ ବି ଦେବି। ତ ଆଜି ମୁଇଁ ବନଉଛେଁ ଭେଣ୍ଡି ବେସାର। ତ ମୁଇଁ ସବୁ ରେଡ଼ି କରିଦେଇଛେଁ। ଆଉ ତାପରେ ଇନୁ ବନାମି। ମୋର୍ ଦାଲି, ଭାତ ଆଉ କୋବି ତରକାରୀ ବି ହେଇସାରିଲାନ। ତ ଇଟା ମୁଇଁ କଢ଼େଇ ବସେଇ ଦେଇଛେଁ, ସେଥିରେ ମୁଇଁ ଦେମି ତେଲ। ତେଲ ଇନୁ ମୁଇଁ ଦଉଛେଁ 4 ଚାମଚ ବାଗିର୍ ହେବା। ତାପରେ ତେଲ ଟିକେ ଗରମ ହେଇଗଲା ପରେ ମୁଇଁ ଇନୁ ଦଉଛେଁ 1 ଚାମଚ ସୁରଷୋ। ଆଉ ସୁରଷୋଟା ଟିକେ ଫୁଟିଯିବା କି ମୁଇଁ ଭେଣ୍ଡି ଯେନ୍ କାଟିକି ରଖିଛେଁ, ସେଟାକେ ମୁଇଁ ପକାମି। ଆଉ ଇଥି ଥରେ ନ ଭେଣ୍ଡି ଭାଜି ଗଲା ପରେ ସେଥିର୍ ସାଙ୍ଗେ ନ ମୁଇଁ ବେସାର, ଟମାଟର ସବୁ ଦେମି। ଆଉ ଅଲଗା କରି ଭେଣ୍ଡି ନାଇଁ ଭାଜବାର୍। ତ ଦେଖୁନ୍, ମୁଇଁ ଭେଣ୍ଡି ଦେଇଦେଲି। ଆଉ ଭେଣ୍ଡି ଭାଜଲା ବେଲକେ ଲେମ୍ବୁର ଦୁଇ ତିନ୍ ବୁନ୍ଦା ତାର୍ ଡ୍ରପ୍ ପକାମା, ଲେମ୍ବୁ ରସ୍ଟା ଯେନ୍ଟା। ତ ଯେନ୍ ଭେଣ୍ଡି ଯେନ୍ ଆମେ ଲାଲୁଆ ଲାଗ୍ସି ଭାଜଲା ବେଲକେ, ସେ ଲାଲୁଆଟା ନାଇଁ ହୁଏ। ମୁଇଁ ଆଉ ଥରେ ବି ବତେଇଥିଲି, ତ ଫେର୍ ଘାଏ ବତେଇ ଦଉଛେଁ, କାଏଁ ଯେ ନୂଆ ସବସ୍କ୍ରାଇବର୍ ମାନେ ଯେନ୍ ଯୁଡ଼ିଥିସନ୍, ସେମାନେ ବି କେତେ ଜଣ ନାଇଁ ଜାନିଥାନ୍, ତ ସେଥିର୍ଲାଗି ବୋଲିକିରି ମୁଇଁ ଇଟା ବତେଇ ଦଉଛେଁ। ତ ଭେଣ୍ଡି ଟିକେ ଲାଲ୍ ହେଇକିରି ଭାଜି ଗଲା ପରେ ମୁଇଁ ଇନୁ ପାତଲ୍ଘଣ୍ଟା ଦେମି। ପାତଲ୍ଘଣ୍ଟା ମୁଇଁ ଇନୁ ବଡ଼ ବଡ଼ଟା ଯୁଡ଼େ ନେଇଛେଁ। ଆଉ ଭେଣ୍ଡି ଖଟା ଯେହେତୁ କରୁଛେଁ, ଟିକେ ପାତଲ୍ଘଣ୍ଟା ଟିକେ ବେଶୀ ଦେଲେ ଭଲ୍ ଲାଗ୍ସି। ତ ଇନୁ ପାତଲଘଣ୍ଟା ମୁଇଁ ପକେଇଦେଲି, ପାତଲଘଣ୍ଟା ଟିକେ ଘାଣ୍ଟି ଦଉଛେଁ। ତାପରେ ଇନୁ ମୁଇଁ ଖାପି ଦେମି ଗୁଟେ ଖାପନିଟେ। ଖାପି ଦେଲା ପରେ ଟିକେ ଟମାଟର ସିଝିଗଲା ପରେ ମୁଇଁ ବାକି ମସଲା ପକାମା। ତ ଇନୁ ଟମାଟର ବି ଟିକେ ସିଝିଗଲା ନ ବେଲେ ସେନୁ ମୁଇଁ ଇନୁ ନେଇଛେଁ ସୁରସୋ ପେସା। ଇନୁ ଲେସୁନ୍ ଆଉ ସୁରସୋକେ ମୁଇଁ ବାଟି ଦେଇଛେଁ। ତାପରେ ସ୍ୱାଦ ଅନୁସାରେ ନୁନ୍। ତାପରେ ହଲ୍ଦି ପାଉଡର। ତାପରେ ମିର୍ଚା ପାଉଡର ବି ଟିକେ ଦେଇଦେଲି। ମିର୍ଚା ନାଇଁ ବାଟି ତ ମିର୍ଚା ପାଉଡର ଟିକେ ଦେଇ ଦଉଛେଁ। ସବୁ ଦେଇ ସାରିଲା ପରେ ମୁଇଁ ଇନୁ ଏଟାକେ ମସଲାକେ ମୁଇଁ ଘାଣ୍ଟି ଦେମି। ଆଉ ବେସାରକେ ଆମକୁ ଭାଜବା ନାଇନ, ଟିକେ ଫୁଟବା ଏଥିର୍ ସାଙ୍ଗେ, ଟିକେ ଫୁଟିଯିବା ଭଲ୍ କରି। ତାପରେ ମୁଇଁ ଯେତ୍କି ଦରକାର ପାଏନ୍ ଦେମି। ତ ଟିକେ ଆବାଜ ବି ଆସୁଥିବା, କାଏଁ ଯେ ଆମର୍ ଉପରେ ଘର୍ ବନା ଚାଲିଛେ, ତ ଟିକେ ଆବାଜ ବି ଆଉଥିବା। ତ ଏଟା ଦେଖୁନ୍, ଟିକେ ଫୁଟିଗଲା ବେସାରଟା। ତ ଫୁଟିଗଲା ପରେ ମୁଇଁ ଇନୁ ଯେତ୍କି ଦରକାର ମୁଇଁ ପାଏନ୍ ଦଉଛେଁ। ଆମକୁ ଯେତ୍କି ପାଏନ୍ କରବାର୍ ଅଛେ, ମୁଇଁ ସେ ଅନୁସାରେ ପାଏନ୍ ଦଉଛେଁ। ତ ମୁଇଁ ଇନୁ ଗିଲାସେନୁ ଟିକେ କମ୍ ଦେମି ପାଏନ୍। ତ ମୁଇଁ ଭେଣ୍ଡି ବେସାରଟା ମୁଇଁ ପ୍ରାୟ ଏନ୍ତା କରି ରାନ୍ଧସିଁ। ଆଉ ଏଇଟା ଫୁଟିଗଲା ପରେ ମୁଇଁ ଇନୁ ଧନିଆ ପତର୍ ଦେଇ ଦଉଛେଁ। ତ ମୋର୍ ଭେଣ୍ଡି ବେସାର କେନ୍ତା ଲାଗଲା ଯେ ବତାବେ। ଆଉ ଦେଖୁନ୍, ଏଇଟା ଫୁଟିଗଲା ପରେ ମୁଇଁ ଗ୍ୟାସ୍କେ ବନ୍ଦ କରିଦେଲି। ତ ମୋର୍ ଭେଣ୍ଡି ବେସାର ରେଡ଼ି। ତାପରେ ମୋର୍ ରନ୍ଧାବଢ଼ା ବି ସରଲାନ। ତ ଏଟା ଶାଗ ଟିକେ ଆନିଥିଲେ, ତ ଶାଗ ଆଜି ନାଇଁ ରାନ୍ଧବାନ। ସେ ଏଟା ଆମର୍ ସୋନା ଏ। ଯିବାର ଅଛେ, ତ ସେଥିର୍ଲାଗି ଆଜି ବାଛି କୁଛାକି ରଖିଦେମି। ଆଉ ଏଟା ଆମର୍ ସୋନା ଆଇଛେ, ତ ତାକେ ଜାମ୍ ଦେଇଛେଁ, ସେ ଚାଟି ଚାଟି ଖାଉଛେ ନ ବୁଲି ବୁଲି। ଖାଲି ଖାଇମି ବସି ଆଉ ଟିକେ ବହୁତ ବଢ଼ିଆ ଲାଗ୍ସି, ତାର୍ କଥା ବି କେତେଟା ଶୁନମା। ଚାଲୁନ୍। Maggi, cake, chocolate, ice cream, ଏନ୍ତାଟା ମାନେ ତାକେ ଭାରି ପସନ୍ଦ। ଆଉ ବହୁତ ବଢ଼ିଆ ଲାଗ୍ସି ତାର୍ କଥାବାର୍ତ୍ତା ଶୁନବାର୍ ଲାଗି। ମ୍ୟାଙ୍ଗୋ ଜାମ୍ ବନେଇଥିଲି, ତ ଭିଡିଓ ଦେଖିକି ଦୌଡ଼ି ଯାଇଛେ ମ୍ୟାଙ୍ଗୋ ଜାମ୍ ଖାଇବା ଲାଗି। ଆଇନି। ଆଉ ଛୁଆମାନେ କାଣା କି ଯେନୁ ସ୍ନେହ ପାଇବେ ସେନୁକେ ହିଁ ଆଏସନ୍। ତ ଭଲ୍ ତାକୁ ଯେନୁ ଭଲ୍ ଲାଗ୍ବା ଯାହ କରି। ଆଉ ନିଜର୍ ବାଗିର୍ ଲାଗଲେ ଛୁଆମାନେ କାଣା ଜାନନ୍। ଏଟା ସେ ସବୁବେଲେ ସକାଲୁ ଦୁଇଥର ତିନିଥର ଦିଘା ପଲେଇ ଆଏସି। ତମ ଭାଇ, ତମ ଦୁଇ ଜଣ ଭାଇ, ଇଟା ବାବା ଅଛନ୍। ତାର୍ କଥା ବି ଟିକେ ଶୁନମା, ଚାଲୁନ୍। ଆଉ ଇଆଡ଼େ ମୁଇଁ ଶାଗ ବାଛୁଛେଁ, ତାର୍ ସାଙ୍ଗେ କଥା ଲାଗି ଲାଗି ଆମର୍ ସୋନା ସାଙ୍ଗେ। ଶାଗ ମାନକୁ ବାଛିକିରି ରଖିଦେସି ଯେ ରାନ୍ଧମା। ନି? ହଁ, ଭିଡିଓ କରିବା। ହାଁ? ଭିଡିଓ। ମାମା, ଆଲେ ଭିଡିଓ କରିବା। ପଡ଼ିଯିବା ନାଇଁ। ପଡ଼ିଯିବା ନାଇଁ ଗଲା। ପଡ଼ିଗଲେ ଭାଙ୍ଗିଯିବା। ହଁ। ତାପରେ? ହଁ। କିଏ କିଣିଦେବେ? ତୋର ବାପା? ନବୀନ? ତୋର ବାପା ନାଁ କାଣା? ନବୀନ କୁମାର କାଣା? ପୁରା ନାଁ କହ, ବାପା ନାଁ କାଣା? ପୁରା ନାଁ କହ। ମୋ ବାପା ନାଁ ସାମ୍ପୁଲା। ନାଇଁ, ନାଇଁ, ମୋ ବାପା ନାଁ ନବୀନ କୁମାର। ନବୀନ କୁମାର କାଣା? पापा का नाम, आपको नंबर नहीं पता, मैं बता देता हूँ। पापा का नाम एल है, माँ। एल है। उससे सब कॉलिंग कर सकते हैं। एल है उसके नंबर। एल? हाँ। हाँ, तो? पता नहीं था। दीदी होगी कितना, दीदी होगी कुछ नंबर नहीं पता। मैं क्या करूँ? और नंबर बता। କହ। କହ। କାଣା କରୁ? ତ ଇଟା ଉପରକେ ଟିକେ ମୁଇଁ ଯାଉଛେଁ। ସୋନା ବି ମୋର୍ ସାଙ୍ଗେ ସାଙ୍ଗେ ଯାଉଛେ, ତ ସେ ମୋର୍ ସାଙ୍ଗେ ସାଙ୍ଗେ ନଥିସି। ତ ଇଟା ଉପର୍ ଟିକେ ବନା ଚାଲିଛେ। ତ ଦେଖୁନ୍ କେତେ କେତେ ଦୂର୍ ହେଲାନ। ଆଉ ଆଜିକା ଟିକେ ପ୍ରୋବ୍ଲେମ୍ ବି ହେଇଗଲା, ଟିକେ କାନ୍ଥି ଆଗ୍ ପଛ୍ ହେଇଯାଇଥିଲା, ତ ଫେର୍ 3 ଫୁଟ୍ ଲେଖା ଉଠେଇଥିଲେନ, ଫେର୍ ଭାଙ୍ଗିକିରି ଫେର୍ ଯୁଡ଼ିଛନ୍। ତ ହଇରାଣ ସେମାନେ ବି ଆଉ ସମସ୍ତଙ୍କରେ। ତ ଇଟା ଦେଖୁନ୍, ଦେଖୁଥିଲେ କିରି ହେସି, ଯେତେ ମାପି ଜୁପିକିରି କରିଥିଲେ ବି ଟିକେ ଗଡ଼ବଡ଼ ହେଇଯାଏସି। ତ ଏନ୍ତା ଆଉ କାଲିକା ମୁଇଁ ଭିଡ଼ିଓଟା ଅପଲୋଡ଼ କରି ନାଇଁ ପାରିଲିନ, ଏନ୍ତା ପୁରା ଜୁଗବାର୍କେ ରହେଲା, ଉପରେ ରହିଗଲି ଆଉ ବହୁତ ହଇରାଣ ହେବାର୍କେ ହେଲା। ତ ମୁଇଁ ଆଉ କାଲି କିଛି ଅପଲୋଡ଼ କରି ନାଇଁ ପାରିଥିଲିନ। ଯାଇଥିଲି ତ। ଇ ଭିଡ଼ିଓଟା ମେଟେରିଆଲ୍ ମାନେ ଚଢ଼ଉଛନ୍, ନୁହେଁ ଚଢ଼ାନ୍ ବେଲେ ଟିକେ ଶନିବାର ଦିନ କରୁଛନ୍, ଛାଡ଼ମି। ଲାଗୁଛି ଖରା ମାସ ଖରାପ। ତ କାଁ କର୍ମା, ହେଇଯାଏସି ଦିନେ ବେଲେ ହେନ୍ତା ଗଡ଼ବଡ଼। ତ ଇଟା ମୁଇଁ ସବୁ ଘରର୍ ସାଇଲା ପରେ ହେନୁ ନାଇଁ ବସୁ, ଭିତରକେ ଫ୍ୟାନ୍ ତଲେ ବସମା, ଏନୁ ଗୁଣ୍ଡ ଉଡୁଛେ। ସେନ୍କେ ଯିମି, ଭାଇଟେ ଯେନ୍ ପ୍ରତିଷ୍ଠା କରସନ୍, ଆମର୍ ପଡ଼ୋଶୀ ଆନ୍ ବି। ତ ଦେଖୁନ୍, ତାଙ୍କର୍ ଘରକେ ଟିକେ ମୁଇଁ ପହେଲା ଦେଖେଇ ଦଉଛେଁ। ଆଉ ବହୁତ ବଢ଼ିଆ ବନେଇଛନ୍, ଭଲ୍ ଲାଗୁଛେ ବି। ଏଟା ହଉଛେ ଗୁଟେ ବେଡରୁମ୍, ଏଟା ହଲ୍ ଏ। ଆଉ ସାଇଡ୍‌କେ ବି ବେସିନ୍ ଲଗାବାର୍ ଲାଗି ବି ସିଷ୍ଟମ୍‌ଟେ ବନେଇ ଦେଇଛନ୍। ତ ଦେଖୁନ୍, ଏଟା ହଲ୍, ଆଉ ଏଟା କିଚେନ୍। ତ ଏଟା ଖିରି ବସେଇଛନ୍, ତ ମୁଇଁ ଏଟା ଟିକେ ଦେଖିଦବ ବୋଇଲେ ଦେଖିଦଉଛେଁ। ଆଉ ଦେଖୁନ୍ କେତେ ପାଏନ୍ ବର୍ଷୁଛେ ଆଜିକା, ହଠାତ୍ ମେଘ ଆସିକିରି ପୁରା କଲା ମେଘ ଆସିକିରି ପୁରା ପାନି ଯେ କେତେ ବେଲ୍ ତକ୍ ପୁରା 2-3 ଘଣ୍ଟାଟେ ପୁରା ବର୍ଷିଛେ। ତ ଯେତ୍କି ଗରମ୍ ଲାଗୁଥିଲା ଯେ ନାଇଁ କହନ, ଟିକେ ପାନି ବର୍ଷଲା, ଟିକେ ଭଲ୍ ବି ଲାଗ୍ଲା। ତ ଦେଖୁନ୍ ପୁରା କେତେ ଜୋରସେ ପାନି ବର୍ଷୁଛେ, ଦେଖିପାରୁଥିବେ। ଆଉ ବାହାରେ ତାଙ୍କର୍ ବୋରିଂ ଚୁଆଁ ବି ଅଛେ। ତ ଏଟା ଝରକା ଆଡୁ ଟିକେ ମୁଇଁ ସାଇଡ୍ ଦେଖେଇ ଦଉଛେ, ପାନିର କେନ୍ତା ବର୍ଷୁଛେ ଜାନିପାରବେ। ତ ଏଇଟା ଦେଖୁନ୍ ପୂଜା ଘର୍, ପୂଜା ଚାଲିଛେ, ହୋମ ଚାଲିଛେ। ଆଉ କାହାକୁ ଡାକି ନେଇ, ଖାଲି ପୂଜାଟେ କରିକି ହେନ୍ତି କରିଦଉଛନ୍। ପଡ଼ୋଶୀ ଆଖ ପାଖ ଦୁଇ ଚାରି ଲୋକ୍ ଡାକିଥିସନ୍ ଖାଲି। ଆଉ ଆଜକାଲି ତ କରୋନା ଲାଗି ଲକଡାଉନ୍ ସକଡାଉନ୍ ଚାଲିଛେ, ତ ସେଥିର୍ ବୋଲି ବି ଜହ ଲୋକ୍ ନାଇଁ ଜମେ। ତ ମୋର୍ ଭିଡ଼ିଓଟା କେନ୍ତା ଲାଗଲା ବତାବେ, ଯଦି ଭଲ୍ ଲାଗଲା ଲାଇକ୍ ସେୟାର କରବେ। ଆଉ ମୋର୍ ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ।